ବତା ହାଲଚାଲ, କାଁ ହେଲା ମନ୍ ଦୁଃଖ କରିକରି ବସିଛୁ ତୁଇ? କାଏଁ ମନ୍ ଦୁଃଖ ନି କରବୁ ୟାର, ଗରିବୀ ହାଲ୍ ଥି ଜିଇଁ ଲାଗୁଛେ, କିଛି ଗୁଟେ ଭଲ୍ ଇନକମ୍ ନି, କିଛି ନି। ଆଉ ତୋର୍ ବତା, କେନ୍ତା କେନ୍ତା ତୋର୍ ଚାକିରି ନକରି କେତେ ଦୂର୍ ଗଲା? କାଁ କରବୁ, ହେଇଯିତା ଯେ ତ 50,000 ଟଙ୍କା ଡୋନେସନ୍ ମାଗୁଛନ୍। ଆରେ ୟାର, ତୋର୍ ହେଲେ ଚାକିରି ନକରି ଲାଗିଯିତା ନା, ସବୁନୁ ବେଶୀ ମୁଇଁ ଖୁସି ହେତି ୟାର, ଲେକିନ୍ ହାୟ କରି ବି ସାଙ୍ଗେ ରହେତା। ହଉ ଯା, ଠିକ୍ ଅଛେ, ବେଲବୁଡ଼ା ଭେଟ୍ ହେମା। ହଁ, ଯିସି ତେନେ, ବେଲବୁଡ଼ା ଭେଟ୍ ହେମା। ଠିକ୍ ଅଛେ। ହଁ, ରାଜୁ ଦା। ହଁ, ମତେ କିଛି ପଇସା ଦରକାର ଥିଲା ତ। ନି, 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 ଉଧାରୀ ନି। ଆମର ଏଇ ଯୋଉ ଫିଲ୍ଡ ପାଖେ ନି ଅଛେ କେଁ ଆମର ଜମିନଟା, ସେ ଜମିନ ବଦଲେ କିଛି 50,000 ଟଙ୍କା ଦରକାର ଥିଲା। ହଁ, ହଁ, ମୁଇଁ ଗୁଟେ ପିଲାକେ ପଠଉଛେଁ, ଆଉ କାଗଜ ପତ୍ର ଧରିକିରି ଯିବା, ଆଉ ପଇସା ତାକେ ଦେଇଦେବ। ହଉ, ଠିକ୍ ଅଛି। ହଁ। ହଁ, ଚିତା। ହଁ, ଗ୍ରାଉଣ୍ଡର ଫିଲ୍ଡର ଆମତଲକେ ଆଇବୁ ତ ଟିକେ। ହଁ, ଟିକେ ଜଲ୍ଦି ଆଇବୁ, ହେଁ। ହଁ, ହେନେ ମୁଇଁ ଯାଉଛେଁ। ହଁ, ହଁ, ଆ। କାଣା ଡାକିଥିଲୁ କହ? ବସ୍, ବସ୍, ବସ୍। ବସବି? ଜଲ୍ଦି ବସ। ଶୁନ୍, ରାଜୁ ଦାକେ ମୁଇଁ କହିଦେଇଛେଁ, ଘରେ ଅଛେ, କାଗଜ ପତ୍ରଟା ନେଇକିନା ଯିବୁ, ଆଉ ପଇସା ଦେବା 50,000 ଟଙ୍କା ନେଇକିନା ଆସ୍ବୁ। ହେଲା, ଜଲ୍ଦି ଯିବୁ, ଜଲ୍ଦି ଆଇବୁ। ହେଲା। ଏତ୍କି ପଇସା କାଁ କରିବୁ ତୁଇ? ଆରେ ୟାର, ତୁଇ ଯା ନା ୟାର, ମୁଇଁ ତ ତତେ ପଛେ କା ପଠେଇଦେବି, ଯା। ଖର୍ଚ୍ଚା ଫର୍ଚ୍ଚା ହେବା ତ? ଆରେ ୟାର, ତୁଇ ଯା ତ ଯା। ଠିକ୍ ଅଛେ। ହଁ, କହ। ହଁ, ହେଇଗଲା। ହଁ, ଏଇ ପୁନିଆନେ ବଇଛେଁ, ଆ। ହଁ, ହଁ, ହଁ। ହଁ, ଆ, ଜଲ୍ଦି ଆ। କେନ୍ତା ବୋ, ବୁଝଛୁ? ହେଲା? ହଁ, ବସ୍। ବସ୍। କାଁ କରିବୁ ପଇସା ବୋଲୁଥିଲୁ ନା? କାଁ କରିବୁ କହ, ବତା। ଏଖେନ୍ ବତାବି ତତେ। ରହ। ଓ, ଗହଦୁଛି। ହଁ, ରୁଦ୍ର, କେନେ ଅଛୁ? ହଁ, ହଁ, ହଁ। ହଁ, ପୁନିଆ ଦିଆ ତ। ହଁ, ଟିକେ ଜଲ୍ଦି ଆ, ହେଁ। ହଁ, ହଁ। ଆଇଲୁ? ହଁ, କହ। ବସ୍। ଧର୍। କାଣା ବେ ଇଟା? ତୋର୍ 50,000। କେନୁ ଆନଲୁ? ଆରେ ୟାର, ମୁଇଁ ଭଲ୍ କାମ୍ ଥିଲା ରଖିଥିଲି। ଆରେ ୟାର, ତୋର୍ କାମଟା ବଜାନ। ତୁଇ ନି କହି କେନ୍ ଯିବ ମତେ ପଇସା ରଖିଥିଲି। ଆରେ ୟାର, ମୁଇଁ ଭଲ୍ କାମ୍ ଥିଲା ରଖିଥିଲି ହେଟା। ହଁ। ତୁଇ ତୋର୍ କାମ୍ ବଜାନ ୟାର, ତୁଇ ଚାକରି ପାଇଲେ କିନି ସବୁନୁ ଖୁସି ମୁଇଁ ହେବି। ହଁ, ହଁ। ହେଲା? ତୋର୍ ପଇସା ତୋକେ ଜଲ୍ଦି ଦେଇଦେବି ବୋ, ଆସୁଛେଁ। ଆରେ ୟାର, ପଇସାର କଥା ନି ପଡ଼ି ୟାର, ବୁଝଲୁ କି ନି? ତୋର୍ ଚାକରି ପାଇଯା ଆରାମ ସେ, ଆମର୍ ଜିନ୍ଦଗି ଭଲ୍ ବନବା ଆରାମ ସେ। ହେଲା? ଯା। ୟାର ଜିତେନ୍, ତୁଇ ହେତାକେ ପଇସା ନି ଦେବାର୍ କଥା ଥିଲା। ତୁଇ କାହିଁ ଦେଇଦେଲୁ ହେତାକେ? ତୋର୍ ଏତ୍କି ଟିକେ କାଣା କେତେ ଥିଲା ଜମିନ୍, ଯେ ତୁଇ ସେତାକେ ଦେଇଦେଲୁ ପଇସା, ଦେଖ ତ। ଆରେ ୟାର, ହେ ଜମିନ୍ଟା ଛାଡ଼୍ ନ, ଆଜ୍ ନି ହେଲେ କାଲ୍ କାମୁ ଘିନି ପକାବି, ବୁଝଲୁ କି ନି? ତାର୍ ତ ଜିନ୍ଦଗି ବନିଯିବା ବାବୁ। ତାର୍ ଛୁଆ କୁଟୁମ୍ କେତେ କଥା ଅଛନ୍, ସାଙ୍ଗସାଥି କେତେ କଥା, ସାଙ୍ଗସାଥି ଭିତରେ। ଆରେ ୟାର, ଚଲସି, ଚାଲ୍ ଯଉଁ। ଚୁପ୍ ରହ। ହଁ। ଆଉ କେନ୍ତା ହାଲ୍ ଚାଲ୍ ଆଉ ଏଥର? ଭଲ୍ ସବୁ। ଭଲ୍? ଚାକିରି ପାଇଲା ଦିନୁ ତ ଆଉ ଫୋନ୍ ଫୁନା କଲୁ ନି କି। କାଁ କରବୁ କହ, କାମ୍ କରଲେ ତୋର ଅକାତ୍ କେତେ, ଆମର ଅକାତ୍ କେତେ। ଦେଖ, ଆମେ ସବୁବେଲେ ବଡ଼ ବଡ଼ ଲୋକ୍ ମାନଙ୍କର ସାଙ୍ଗେ ରହୁଛେଁ। ସାଙ୍ଗଟା ଅଲଗା ଟାଇମ୍ ଥି, କାମ୍ କରବାଟା ଅଲଗା ଟାଇମ୍ ଥି। ମୁଇଁ ଶୁନଲି ୟାର, 6 ମାସ୍ ଆଗଲି ନୁ ତୁଇ ଚାକିରି ପାଇଲୁ ତା, ବହୁତ ଖୁସି ହେଇଥିଲା ୟାର ମତେ। ହଁ, ତୁଇ ଚିନ୍ତା ନି କର, ତୋର ପଇସା ଆନିଦେବି, ଜଲଦି ଆନିଦେବି। ଆରେ ୟାର, ପଇସାର କଥା ନି ପଡ଼ି, ବୁଝିଲୁ କି ନି? ମୁଇଁ ଚାକିରି ତ ପାଇଲୁ। ହଁ। ହଁ, ଠିକ୍, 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 ଠିକ୍। ବୋଇଲେ ଯିସି ମୁଇଁ। ହଁ, ଭେଟ୍ ହେମା, ପଛେ ଭେଟ୍ ହେମା। ହଁ, ଯା, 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 ଠିକ୍ ଅଛି। ଆବ ଜିତନ୍। ବସ୍, ବତାବି କେନ୍ତା ଯେ। ବସୁଛେଁ ରହ। ଆଉ କେନ୍ତା କେନ୍ତା ତୋର ହାଲଚାଲ, ସବୁ ଠିକ୍ ଠାକ୍ ତ? ଭଲ୍ ତ କା, ଜାନୁଛୁ କେନ୍ ମୋରଟା। ସେ ରୁଦ୍ର ୟାର ଚାକିରି ପାଇଲା ଦିନୁ ଆଉ ପଚରାବାର ନି, ବୁଝିଲୁ କି ନି? ତତେ କହେଲି ନା ବୋ, ଆଜକାଲ ଦୁନିଆ ବଦଲାନ। ବିଶ୍ୱାସ ନି କରବାର କଥା କାହାକେ ବୋ ଭାଇ, ବୁଝିଲୁ କି ନି? ଦୋସ୍ତି ୟାର ଥି ଯିଏ ଫସଲା, ଧର୍ମ ଥି ମାର୍ ଖାଏଲା। ମୁଇଁ ତତେ ଆଗରୁ ହିଁ କହିଥିଲି ନା, ଜାନଲୁ, ଏଖେନ୍ ପସ୍ତାଲୁ ତ? ଚଲବା ରେ ଭାଇ, ଚଲବା। ଇଟା ତୁଇ ବି ଜାନିଥା ରେ ଭାଇ, କାହାକେ ଆଉ ଦୋସ୍ତି ୟାରି ଥି ତୁଇ କେଭେ ହେଲ୍ପ ନି କରବୁ, ହେଲା? ହେଥିର୍ ଲାଗି ତ ମୁଇଁ ଦେଖୁଛୁ ବିନ୍ଦାସ। ମୁଇଁ ବି ବିନ୍ଦାସ। ମନ୍ ଭିତରେ ଦୁଃଖ ଥିଲେ ବି ହସୁଥିସି, ବିନ୍ଦାସ। ହେଲା ତ? ବେସ୍। ଏଖେନ୍ ଜାନଲୁ ତ, ଶିଖଲୁ? ଶିଖଲି। ସାବାସ୍।